ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର। ମୁଇଁ ପ୍ରିୟଙ୍କା ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କର ପ୍ରିୟ ଚ୍ୟାନେଲ ପ୍ରିୟଙ୍କା ସମ୍ବଲପୁରୀ ଏନ୍କେ ସ୍ୱାଗତ କରୁଛେଁ। ଆଉ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ କି ଆପଣମାନେ ବହୁତ ହି ଭଲ୍ ଥିବେ ଆଉ ଖୁସ୍ ଥିବେ ବୋଲିକିରି। ଆଉ ଆମେମାନେ ବି ବହୁତ ହି ଭଲ୍ ଅଛୁଁ। ତ ଫେର୍ ଗୁଟେ ନୂଆ ଭିଡିଓରେ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଭିଡିଓରେ ଆପଣମାନେ ଦେଖିପାରୁଥିବେ, ଆଗରୁ ଏକା ଇଟା ଆମର୍ ଘର୍ ସାମ୍ନାରେ କାକା କାକି କହେସୁଁ, ତାକର୍ ମାନେ କି ବାବୁ, ଆମେ ମାନେ ଦିଅର୍ ହେବେ, ତାକର୍ ଇଟା ମାନେ ବିହାଘର୍ ଥିଲା। ତ ଇଟା ଆମେ ଯାଇଥିଲୁ। ଆଉ ଇଟା ଦେଖୁନ୍, ଆମର୍ ମକ୍ସିତର କାକି, ମାନେ କି ଭାରତୀ ଇଟା, ସେ ତାକର୍ ନାଁ ହଉଛେ ବାବଲୁ। ଇଟା ତାହାକୁ ଦେଖୁନ୍ ଗନସୁଥିଲେ। ଆଉ ରାତିରେ ଇଟା ଆମେ ଯାଇଥିଲୁ, ମାଏଟ୍ ପକା ଥିଲା, ତ ଆମକୁ ଆଗରୁ ଡାକିଥିଲେ। ତ ଇଟା ସମସ୍ତେ ଯାଇଥିଲୁ, ଦେଖୁନ୍, ଆମର୍ ଆଖର୍ ପାଖର୍ ସମସ୍ତେ। ଆଉ ବହୁତ ମଜା ଲାଗିଥିଲା ପୁରାପୁରି। ଆଗକେ ଆପଣମାନେ ଭିଡିଓଟା ଦେଖୁନ୍, କଣ୍ଟିନ୍ୟୁ ଦେଖୁନ୍। ଆଉ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ। ଆଉ ଏଟା ଦେଖୁନ୍, ଗନସି ସାରିଲା ପରେ ମାଏଟ୍ ପକାବାର୍ ଲାଗି ଏଟା ସମସ୍ତେ ମିଶିକିରି ଯାଉଛୁଁ, ଦେଖୁନ୍। ଇଟା ଯେନ୍ ଆମେ ମାଏଟ୍ ପକେଇ ଆସିଥିଲୁ, ଆମର୍ ଗାଁର ପାଖେ ଏକା, ମାନେ କି ମଣ୍ଡପ ଯେନ ଅଛେ, ହେ ପାଖେ ଏକା ଇଟା ଦେଖୁନ୍, ଆସିଥିଲୁ ଇନ। ଇ ଟାଇମରେ ପୁରା ଲାଇଟ୍ ପଲେଇ ଯାଇଥିଲା ଗାଁଥି, ତ ପୁରା ଅନ୍ଧାର ଦିଶୁଥିଲା। ତ ଏଟା ଦେଖୁନ୍, ଲାଇଟ୍ ଫାଇଟ୍ ଧରି ଧୁରା କରି ଆସିଥିଲୁ, ଆଉ ମୋବାଇଲ ଲାଇଟ୍ ବି ଦେଖୁଥିଲୁ। ଆଉ ଏଟା ଦେଖୁନ୍, ବତୀ ବୁତା ସବୁ ଜାଲୁଥିଲେ, ଆଉ ସେ ବାବୁଲାଲ ବି ପଲେଇ ଆସିଥିଲେ ନ, ଆଉ ଏଟା ବସିଥିଲେ ଦେଖୁନ୍। ଆଉ ଏଟା ସମସ୍ତେ ଦେଖୁନ୍ ଗନସା ଗୁନସି କରବାର୍ ଲାଗି ରେଡି ହଉଛନ୍, ପଲ୍ଲା ପୁଲ୍ଲି ଧରିକିରି ଏଟା ଆସିଥିଲୁ। ଆଉ ଏନ ଦେଖୁନ୍, ନିନି ବି ପାଇ ହେଇଛେ, ସେ ବି ଚେତିଥିଲା ତାଲି, ନି ଶୁଇଥେ ତାଲି। ଆଉ ବାବୁ ସିଆଡ଼େ ବୋଧେ ଶୁଇ ପଡ଼ିଥିଲା ନ, ମୋର୍ ଟିକେ ଶୋ ନି ପଡ଼ବାର୍। ଆଉ ଭିଡିଓଟା ଏଇଟା ବହୁତ ଦିନ ହେଇଗଲା ନ, ବାକି ମୁଇଁ ସେୟାର କରି ନି ପାରୁଥି, ସେୟାର କରମି କରମି କହିକିରି ମକ୍ସିତର ଲାଗି। ତ ଭାବଲି ଆଜିକା ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲିକିରି। ତ ଏଇଟା ଦେଖୁନ୍, ଜଣ ଜଣ କରିକିରି ସେମାନଙ୍କୁ ସମସ୍ତେ ଗନସୁଛନ୍। ଆଉ ମାଏଟ୍ ପକା, ମାନେ ମାଏଟ୍ ପଡଲା ବେଲେ ଯେନ୍ ଗନସିସନ୍, ମାନେ ତଲୁ ଉପରକେ ଏକା ଗନସିସନ୍। ଆଉ ମୁଇଁ ବି ଏଇଟା ଦେଖୁନ୍ ଗନସୁଥିଲି, ପହଲା ପଲ୍ଲାକେ ଗନସିଲି, ତାପରେ ସେ ବାବୁଲାଲ ତାହାକୁ ଏଇଟା ଗନସୁଥିଲି ଦେଖୁନ୍। ଆଉ ଭାଇ କହମୁ ଦିଅରେ ହେବେ, ତ ଏଇଟା ଆମେ ଯାଇଥିଲୁ, ଆମେ ଦୁହି ଜଣ ଆମର୍ ଘରର୍, ଆଉ ବାକି ସମସ୍ତେ ଆମର୍ ଘର ପାଖର ପାଖର ବି ସମସ୍ତେ ଯାଇଥିଲେ। ଜଣ ଜଣ କରିକିରି ସାତ ଜଣ ଗନସିସନ୍, ଆଉ ମାଏଟ୍ ପକା ଦିନ ତ ଚଢ଼ାସନ୍, ହଲ୍ଦି ମାନେ ମଖାସନ୍ ଯେନ୍ ଉପରକେ ମଖାସନ୍, ତଲୁ ଉପରକେ। ଆଉ ଆର ଦିନ ମାନେ କି ସରାଧି ଦିନ, ବିହା ଦିନ, ତାର ଏଇଟା ଦେଖୁନ୍, ନେକ୍ସଟ ଦିନ ସକାଲ ଏଇଟା ଦେଖୁନ୍, ଇ ଦିନ ତାର ମାନେ ସେ ପାଏନ୍ ପଲଟିକିରି ଆଇଲା ପରେ ଉତରାସନ୍ ହଲ୍ଦିଟା। ବାଭନ୍ ଏଇଟା କରି ସାରିଲା ପରେ, ଲଗେଇ ସାରିଲା ପରେ ଆପଣମାନେ ଆଗକେ ଭିଡିଓରେ ଦେଖିପାରବେ। ଆଉ ଏଇଟା ନେକ୍ସଟ ଦିନ ମାନେ କି ବିହା ଦିନର ଭିଡିଓ ଥିଲା। ଆଉ ଏଇଟା ଆମେ ବି ଗାଧି ପାଧି ପଲେଇ ଆସିଥିଲୁ ନ, ଆମକୁ ଫେର୍ ଡାକି ଯାଇଥିଲେ ସକାଲୁ ଗନସିବାର ଲାଗି। ତ ଏଇଟା ଦେଖୁନ୍, ମକ୍ସିତକେ ମୁଇଁ ଧରିକିରି ପଲେଇ ଆସିଥିଲି ଗାଧି ପାଧିକିରି। ଆଉ ଏ ଦିନ ହଲ୍ଦି ବି ଥିଲା, ତ ମୁଇଁ ୟେଲୋ କଲର ଶାଢ଼ୀଟେ ପିନ୍ଧିଥିଲି। ଗାଁକେ ଆମେ ଯେବେ ବି ଯାଏସୁଁ, ବିହା ବୁହି ଏନ୍ତା ଥିଲେ ମୁଇଁ ତ ପହଲା ହେଇକିରି ଯାଏସିଁ, ସତ୍ କହେମି ବେଲେ। କାଏଁ ଯେ କି ବାହାରେ ରହେବେ ବେଲେ ବିହା ବୁହି ଇ ସବୁ ଜିନିଷ୍ର ମଜା କେଭେ ବି ପାଇ ନି ପାରନ୍। ତ ହେଥିଲାଗି ଗାଁକେ ଗଲେ ଯାହାର ବି ବିହା ବୁହି ଥିଲେ ମତେ ଯିବାର୍ ଲାଗି ବହୁତ ହି ଖୁସ୍ ଲାଗ୍ସି। ଇଟା ମୁଇଁ ଗନସି ସାରିଲା ପରେ କେତେ ଜଣ ହେଲେ ବୋଲିକିରି ଗନୁଥିଲେ, ସାତ ଜଣ ହେଲେ କି ନାଇଁ କହିକିରି। ଆଉ ଏଇଟା ଦେଖୁନ୍, ସଭେ ଗନସି ଗୁନସା କରି ବସିଥିଲେ, କାଏଁ ଯେ କି ଖରା ବି ବହୁତ ହଉଥିଲା, ଆଉ ଆଗକେ ପାଏନ୍ ପଲଟାଇ ବି ଯିବାର ଥିଲା। ତ ଏଇଟା ଦେଖୁନ୍, ତାହାକୁ ହଲ୍ଦି ଲଗଉଛନ୍। ଆଉ ହଲ୍ଦି ଆଗକେ ଆପଣମାନେ ଭିଡିଓରେ ଦେଖିବେ, ହଲ୍ଦି ବି କରିଥିଲେ, ଆଉ ସମସ୍ତେ କେତେ ନାଚା ନୁଚି ବି କରିଥିଲେ, ବହୁତ ହି ଭଲ୍ ଲାଗିଥିଲା। ଆଉ ଏଇଟା ଦେଖୁନ୍, ଖରାରେ ଏଇଟା ସମସ୍ତେ ମିଶିକିରି ପାଏନ୍ ପଲଟେଇ ଯାଉଛୁଁ। ଆମର୍ ଗାଁର ବନ୍ଧ ଯେନ୍ଟା କି ରାମ ମନ୍ଦିର ପାଖେ ଅଛେ, ଇଟା ହେନକେ ଯାଇଥିଲୁ ପାଏନ୍ ପଲଟେଇ ସମସ୍ତେ ମିଶିକିରି। ଆଉ ଖରା ତ ପୁରା 45 ଡିଗ୍ରୀ ହଉଥିଲା। ଆଉ ଏନେ ଦେଖୁନ୍, ପାଏନ୍ ପଲଟେଇକିରି ଆସ୍ଲା ପରେ ସମସ୍ତେ କେତେ ପାଏନ୍ ପଲଟେଇକରି ଆସ୍ଲା ପରେ ତାପରେ ଇଟା ଦେଖୁନ୍, ସେ ମୁଡ ଡାହଲି ଯେନ୍ ଥିସି, ସେଟାକେ ଇଟା ଦେଖୁନ୍ ଗଂସୁଥିଲୁ ଜଣ୍ ଜଣ୍ କରିକିରି ସମସ୍ତେ। ଏଟା ଦେଖୁନ୍, ସେ ଭାରତୀ ବି ଗଂସୁଛନ୍ ଏଇଟା। ଆଉ ଇନ ପଲ୍ଲାରେ ଶାଢ଼ୀ ସୁଢା ବି ରଖିଥିଲେ। ଆଉ ସମସ୍ତଙ୍କର ମାନେ କାଷ୍ଟରେ ଅଲଗା ଅଲଗା ଥିସି, ତ ଅଲଗା ଅଲଗା ହିସାବେ ଦେଖୁନ୍ ସେମ୍ ଏନ୍ତା ଏକା କରସନ୍। ସମସ୍ତଙ୍କର ମୁଡ ଡାହାଲି ଏନ୍ତା ପୂଜା ପୂଜି ତ ସମାନ ସମାନ ଏକା କରସନ୍, ଟିକେ ଟିକେ ଅଲଗା ଅଲଗା ଥିସି ଖାଲି। ତ ଏଇଟା ଦେଖୁନ୍, ମୁଇଁ ବି ଏଇଟା ଗଂସୁଥିଲି। ଇନ ଏଇଟା ଦେଖୁନ୍, ସମସ୍ତେ ଛୁଆମାନେ ମିଶିକିରି ଏଇଟା ଦେଖୁନ୍ ନଚା ଡେଗା କରୁଛନ୍। ଇନ ନିନି ବି ଦେଖୁନ୍ ଡକ୍ ଡକ୍ ଦେଖୁଛେ, ତାର୍ ମା ତାହାକେ ଏଇଟା ଧରିଛନ୍ ଯେ। ଏଇନ ସମସ୍ତେ ବସିଥିଲେ, କିଏ ଭିଡିଓ ବନଉଥିଲା, ସିଆଡ଼େ ପୂଜା ପାଠ ବି ସରାଧିର ଲାଗି ଚାଲିଥିଲା। ଏଇନ ଛୁଆମାନେ ବଢ଼ିଆ ପୁରା ମଜା କରୁଥିଲେ। ଏଇନ ଦେଖୁନ୍, ସମସ୍ତେ ଏଇଟା ହଲ୍ଦି ମଖାମୁଖି ହଉଛନ୍। ଆଉ ଇନ ସେ କାକିକେ ବି ଦେଖିବେ, ମାନେ ଆନିଥିଲେ ନଚାବାର୍ ଲାଗି, ଆଉ ତାହାକୁ ପୁରା ଟେକିକି ନଚଉଥିଲେ। ହଲ୍ଦି ସରିଲା ପରେ ଆମେ ବି ଭୁଜି ଭୁଜା ଖାଇକିରି ଘରକେ ପଲେଇ ଆସିଥିଲୁନ, କାଏଁଯେ କି ସନ୍ଧ୍ୟାରେ ବରାତି ବି ଥିଲା। ତ ଇନ ମୁଇଁ ମକ୍ସିଦ୍କେ ଟିକେ ଶୁଏଇ ଦେଇଥିଲି, ତାପରେ ସେ ଶୁଇଥିଲା, ଉଠିଥିଲା, ତାହାକେ ରେଡି କରିଥିଲି। ଆଉ ଏଇଟା ଦେଖୁନ୍, ସନ୍ଧ୍ୟାରେ ବରାତି ଯିବାର୍ ଲାଗି ଦେଖୁନ୍ ବାହାରିକିରି ଏଇଟା ଦେଖୁନ୍ ଇନ ଗାଲ୍ ସେକା ସେକି କରୁଥିଲେ। ଆଉ ଏଇଟା ସେ କାକି ଦେଖୁନ୍ ଗାଲ୍ ସେକୁଛନ୍। ଆଉ ଏଇ ଦିନ ପୁରା ସନ୍ଧ୍ୟାରେ ବି ଗୁଲଗୁଲି ଗରମ ବହୁତ ହଉଥିଲା। ଆଉ ଏଇଟା ବାହାରେ ଆମେ ସମସ୍ତେ ଠିଆ ଉଠିଥିଲୁ, ଦେଖୁଥିଲୁ ଏଇଟା ଦେଖୁନ୍। ଗାଲ୍ ସେକି ସାରିଲା ପରେ ତାପରେ ଏଇଟା ସମସ୍ତେ ବରାତି ଯିବାର୍ ଲାଗି ବାହାରୁଥିଲୁ। ଆଉ ଇନ ଆମେ ଆଉ କିଛି ଭିଡିଓ ନି ବନେଇଥାଇନ। ତାପରେ ନେକ୍ସଟ ଦିନ ରିସେପସନ୍ର ଭିଡିଓ ବନେଇଥିଲୁନ ଡାଇରେକ୍ଟ, ଆଗକେ ଆପଣମାନେ ଦେଖିପାରବେ। ଆଉ ଇନ ଦେଖୁନ୍, ରିସେପସନ୍ ଏଇଟା ଆମେ ଆସିଥିଲୁ। ଇନ ଏଇଟା ଫଟୋ ଫୁଟା ଉଠା ଉଠି କରିକିରି ଭୁଜି ଭୁଜା ଖାଇକିରି ତାପରେ ଆମେ ସିଧା ଘରକେ ଯାଇଥିଲୁନ। ଆଉ ଇନ ଦେଖୁନ୍, ଏଇଟା ମାନେ ଖରା ବହୁତ ହଉଥିଲା, ପୁରାପୁରି ଗରମ ବି ବହୁତ ଲାଗୁଥିଲା। ତ ଆଜିର ଭିଡିଓରେ ଏତ୍କି ନ। ଆଜିର ଏ ବ୍ଲଗ୍ଟା କେନ୍ତା ଲାଗଲା ଯେ ଆପଣମାନଙ୍କୁ ସିଓର ବତାଇବେ। ଫେର୍ ଗୁଟେ ନୂଆ ଭିଡିଓ ନେଇକିରି ମୁଇଁ ଆପଣମାନଙ୍କର ପାଖକେ ଆସ୍ମି। ସେତେବେଲେ ତକ୍ ଭଲସେ ଥାଉନ୍, ନିଜର ଧ୍ୟାନ ରଖୁନ୍, ଆଉ ଭିଡିଓକେ ମୂଳରୁ ଶେଷ ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।